ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ଦେଖୁନ୍, ଆଜି ବୁଧବାର ହେଇଗଲାନ, ଆଉ କାଲି ହଉଛେ ଗୁରୁବାର। ଆଉ ସକାଲୁ କାମ ଧାମ ସବୁ ସାରିଲିନ, ଗାଧି ଗୁଧା କରି ପୂଜା ପୂଜି, ଘର ମହାପ୍ରଭୁ ଘର ଘୁରା ସବୁ ପୁଛା ପୁଛି କଲିନ। ଆଜି ଏଟା ମୁଡ଼ମୁଡ଼ା ଛଡ଼େଇ ଦେଇଛେ, ଆଉ କାଲି ଏତେ ଥଣ୍ଡାରେ ବୁଆ କିଏ ଛଡ଼େଇ ପାରେ। ଆଉ ଆଜି ତ ଘର ଦୁଆର ବାହାର ସବୁ ସଫା କରି ସାରିଲୁନ। ଆଉ ଆଜି ନନଭେଜ୍ ବି କିଛି ଘରକେ ନି ଆସେ, ଆଉ ସେଥିର୍ ଲାଗି ମୁଡ଼ମୁଡ଼ା ଛଡ଼େଇ ଛୁଡ଼ା ଦେଇକରି ରେଡ଼ି। ଇହାଦେ ଏଇଟା ବାଜିଲାନ 9:30। ଆଉ ଆଜି ଇଶା ନାଇଁ ଯାଇ ସ୍କୁଲ, କାଲିଠାନୁ ତାର୍ ଏକ୍ଜାମ୍ ଅଛେ, ବେଲେ ସେ ଘରେ ଅଛେ ହେଟା। ମାମୁନ୍ ତ ଶୁଇଛେ ତାଲି, ନି ଉଠବାର୍ ତାଲି। ଆଉ ଇହାଦେ ଜଲଖିଆ ବି ଆସିଗଲାନ, ସିଙ୍ଗଡ଼ା ଆସିଛେ, ମାମୁନ୍ ଲାଗି ଇଟଲି ଆସିଛେ, ଇଟଲି ଆଉ ଜିଲିପି। ଆରୁ ଇଶା ଦୁଇ ବାପ ଝି ଖାଇବେ ସିଙ୍ଗଡ଼ା, ଆଉ ମୁଇଁ ନି ଖାଏ। ମୁଇଁ ପୁରା ଡାଇଟିଂ କରୁଛେଁ ଇହାଦେ, ଡାଇଟିଂ କରୁଛେଁ ଆଉ ଜିମ୍ ଯାଉଛେଁ। କାଲିର୍ ଭିଡ଼ିଓ ଦେଖିଛ, ବୋଇଲେ 2-3 ଦିନ ହଉଛେ ଜିମ୍ ଯାଇଛେଁ। ଦେଖୁଁ କେତେ ଜଲ୍ଦି ମୁଇଁ ଟିକେ ପତଲା ହେଇପାରମି। ଆଉ ଇହାଦେ ସମସ୍ତେ ପଚରୁଛନ୍ କେତେ ୱେଟ୍ ଅଛେ, କେତେ ୱେଟ୍ ଅଛେ ବୋଲିକିରି। ଏବେ ମୋର୍ 76 ଅଛେ, 76 ଅଛେ ଯେ ଅଛେ ନ, କମବା। 75 ମୁଇଁ ହେବାର୍ ନି ତାଲି, କେତେ ବରଷ ହେଇଗଲାନ, ବିଶ୍ୱାସ କରୁନ୍, ପୁରାପୁରି 10 ବରଷ ହେଇଗଲାନ ବୋଧେ ମୁଇଁ 75 ଦେଖବାର୍ ନି ତାଲି, 76ରୁ 75 ବି ନି ହେବାର୍ ତାଲି। ବେଲେ ଏଇଟା ମୁଇଁ ଲାଗି ପାଟି କରି 75 ହେବାର୍ ଲାଗି ଚେଷ୍ଟା କରୁଛେଁ, ବାକି କାଁ କରବି। ଏନ୍ତା ଗରମ ଗରମ ସିଙ୍ଗଡ଼ା ଯେନ୍ ଆନିକରି ଆଏସନ୍, ସବୁ ଗଡ଼ବଡ଼ କରିଦେସନ୍, ବାକି ମୁଇଁ ଖାଏନି ଆଜି। ସିଧା ଲଞ୍ଚ କରମି। ସକାଲୁ ବ୍ଲାକ୍ କଫି ପିଇ ଦେଇଛେଁ, ଆଉ ଏବେ ପାନି ଖାଲି ପିଉଛେଁ, ଲେମ୍ବୁ ପାନି ପିଇସି, ଆଉ ତାପରେ ଥରେ ଯାଇକି ଭାତ ଖାଏସି, ଭାତ ଖାଏସି, ରୁଟି ଖାଏସି, ଜାଣା ହେଲେ ବି ଖାଏସି, କମ୍ କମ୍, ଦିନକ ଥରେ କି ଦୁଇ ଥର ଖାଏସି। ଆଉ ଏନ୍ତା ତେଲିଆ ଜିନିଷ୍ ପତର୍ ନି ଖାଏବାର୍, ଆଉ ଭୁଜି ଭୁଜା ହେଲେ ଭୁଜିରେ ଖାଇଦେସି। ତ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗିଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଆଉ ଇହାଦେ କାମ୍ ଧାମ୍ ସରଲା, ତଲକେ ଯାଉଛେଁ। ଆଉ ଧାନ୍ ଗୁଟେ କେଣା ଆନବାର୍ ଲାଗି କୁହାହେଲେ ନିକେ ତିନ୍ କେଣା କି ଚାରି କେଣା ଧରିକରି ଆଏସନ୍। ଆଉ ଗୁଟେ ତ ପୁରା ଭଲିଆଟା ଅଛେ, ସୁନ୍ଦରଟା, ବାକି ଆଉ ଗୁଟେ ଯେନ୍ ଆମର୍ ମାନ୍ ଉପରେ ଯେନ୍ ବସାସୁଁ ନିକେ ଏନ୍ତା, ସେଟା ନି ଆନି ବେଲେ ସେଟା ଗୁଟେ ଆନବାର୍କେ ପଡ଼ବା। ଆଉ ଏଇଟା ଦୁଇଟା ସାଇଡ଼୍ରେ ତ ଏଇଟା ମହାପୁରୁ ଘର୍ ସାଇଡ଼୍ରେ ଉଲାବାର୍ ଲାଗି କପଡ଼ା ଲତା ବି ଗୁଟେ କାଚି ଦେଇଛେଁ। ଆଉ ଏଇଟା ତୁନ୍ ଶାଗ୍ ଆନିଥିଲେ, ତୁନ୍ ଶାଗ୍ ବି ରଖବାର୍ ଥିଲା। ଆଉ ଏଇଟା ନିକେ, ଏଇଟା ବେଗ୍ ବୋହି ନି ପାରଲି, ବେଲେ ଏଇଟା ଫେର୍ ନିକେ ବେଗ୍କେ ଏଇଟା ଘେସ୍ରେ ଘେସ୍ରେ କରି ଆନଲି। ଆଉ ନିକେ କାଣା କାଣା ରାନ୍ଧମୁ ଯେ କେ ଜାନେ, କିଛି ଡିସାଇଡ଼୍ ନି କରବାର୍ ତାଲି। ଆଉ ନାନୀ ହେଟା ବାହାର୍ ଧୋଉଥିଲେ ହେଟା, ବେଲେ ଆମର୍ ଗାଡ଼ି ଥିଲା କିନି, ଗାଡ଼ି ଇହାଦେ ହେଟା ଗଲା କିନିକେ, ତାପରେ ହେଟା ବାରଣ୍ଡା ବାହାର୍ ଭୁରି ହେଟା ଧୋଉଥିଲେ, ମୁଇଁ ତୁନ୍ ଶାଗ୍ ସବୁ ରଖା ରଖି କରୁଥିଲି। ତାପରେ ରନ୍ଧା ବଢ଼ା ଫେର୍ କର୍ମୁ। ଫେର୍ ଇଟା ଉପରକେ ଆସ୍ଲା କିନିକେ, ଇଟଲି ନି ଖାଏଁ ବଏଲା ଆଉ ଦହିବରା ଖାଇମି ବଏଲା, ଯେନ୍ତା ଫେର୍ ଦହିବରା ତାର୍ ବାପା ଆନିଦେଲେ। ଆଉ ଏଇଟା ଦହିବରା ଖାଏସି, ମାନେ ଖାଲି ଦହିବରା ଖାଏସି, ବିନା ଆଲୁ ବାଲା। ନେ। ଆଉ ରନ୍ଧା ବଢ଼ାରେ ଦେଖୁନ୍, ଆଜି ପୁରାପୁରି ସବୁ ଯେହିଁ ତେହିଁକି ସବୁ ରାନ୍ଧି ଦେଇଛୁନ ଭଲିଆଟାନ। ଆଉ ବଡ଼ି, ମୁନଗା ବେସାର୍, ହେଟା ମୁନଗା ଆଜି ଗୁର୍ଦୁଟେ ଆନିଥିଲେ। ଆଉ ଏଇଟା ଝୁନଗା ଆଲୁ ଭଜା, ଝୁନଗା ଆଲୁ ଭଜା ହେଇଗଲା। ତାପରେ ନିକେ, ଏଇଟା ନିକେ ଶାଗ୍, ଶାଗ୍ ତ କମ୍ପଲସରି ଏ। ଶାଗ୍ ଇହାଦେ ଟିକେ ଶାଗ୍ ସବୁଥିରୁ ଶାଗ୍ ଶସ୍ତା ଅଛେ ବୋଧେ। ଆଉ ଏଇଟା ହେଲା ଦାଏଲ୍। ଆଉ ଏଇଟା ସବୁ ହେଇଗଲାନ। ଆଉ ଆମର ଆୟୁଷ ଖାଇକରି, ତାକର୍ ଏକ୍ଜାମ୍ ଚାଲିଛେ ନି, ବେଲେ ସେ ହେଟା ଖାଇକରି ଏକ୍ଜାମ୍ ବି ଦେଇ ଗଲେନ। ଦେଖ ତ, ଦେଖ ତ, କେନ୍ତା ଦୌଡ଼ୁଛେ ଯେ। ଆୟୁଷ ଖାଇକରି ଗଲେନ, ଅଧା ରନ୍ଧା ହେଇଥିଲା, ଏକ୍ଜାମ୍ ଚାଲିଛେ। ହେ ଭଗବାନ। ଆଉ ଆଜି ଦେଖୁନ୍, ତିନିଟା ପାର୍ସଲ୍ ଫେର୍ ଘାଏ ଆସିଛେ। ଆଉ ଇହାଦେ ରନ୍ଧା ବଢ଼ା ସରଲା। ଆଉ ଇଟା ମାନେ ମୋର୍ କୁର୍ତ୍ତି ମାନେ ମଗେଇଥିଲି, ଶସ୍ତା ଶସ୍ତାର। ଆପଣମାନେ ମତେ ସୁନିତା ନାନୀ ଆଉ ତମେ ଯେନ୍ କହୁଛ ନାଇଁ ଦେଖାବ, ନଜର ଲାଗ୍ବା ବୋଲୁଛ, ଇଟା ଶସ୍ତା ଶସ୍ତାର 250, 300 ହେନ୍ତାଟା ମାନେ ସବୁ ଇଟା ମୁଇଁ ମଗେଇଛେଁ। ଡବଲ୍ ଏକ୍ସଏଲ୍ ଲାଗୁଛେ ତାଲି, ଏକ୍ସଏଲ୍ ହେଲେ ହେଇକିରି ପତଲା ପତଲା। ବେଲେ ମୁଇଁ ଇଟା ଜିମ୍ ଯାଉଛେଁ ଯେ ନିକେ ଇଟା ପିନ୍ଧମି ବୋଲିକିରି, ବେଲେ ତଲେ ତ ସେ ଟ୍ରାକ୍ ପ୍ୟାଣ୍ଟ ପିନ୍ଧିକରି ଯାଉଛେଁ ଯେନ୍ଟା ଏକ୍ସରସାଇଜ୍ କଲା ବେଲିକେ, ବେଲେ ଇଟା ଉପରେ ଗୋଟେ ଗଲେ ହେଇକରି ଉହ୍ନି ଗୋଟେ ଧରିଦେଲେ ହେଇଯାଉଛେ, ବେଲେ ହେଥିର୍ଲାଗି ମଗେଇଛେଁ ଇଟା। ଆଉ କିଛି ବି ନଜର ନି ପଡ଼େ କିଛି, ଆଉ ତମେ ଟେନସନ୍ ନି ନିଅ। ଆଉ ଏତ୍କି ସାରା କମେଣ୍ଟ ଭଲ୍ ପାଇବା ଲାଗି ନିକେ ତମକୁ ତ ବହୁତ thank you. ଆଉ ଜଲ୍ଦି ଆମ ଘରକେ ଆସ, ତମକୁ ମୁଇଁ ପୁରା ଭେଟବାର୍ ଲାଗି ମତେ କେନ୍ତା ଲାଗି ଯାଉଛେ। ଏଟା ଗୁଟେ, ଏଟା କେତେ ଟଙ୍କା ଥିଲା କାଁ? ଇଏ 300 ଭିତରେ ନା ସବୁ ବୋଧେ। ଯାହା ଲାଗୁଛି। ଟିକେ ଭଲ୍ ଦିଶା କଲର୍। ୟେଲୋ ମଗେଇଥିଲି ନା, ଭୁଲ୍ କଲର୍ ଆଇଛି। କପଡ଼ା ବି ଭଲ୍ ନାଇଁ ନା। ତ ତୁମର 300ରେ କାଣା ମିଲବା ଆଉ? ରିଟର୍ନ କରବା। ହଁ, ନାଇଁ, ହଜାର ହଜାର ଟଙ୍କା ହେଇଯାଇଛେ ଗୋଟେ। ଦୁଇ ଚାରି ଥର ପିନ୍ଧିଦେଲେ ଫିଙ୍ଗିଦେବ। ଏଇଟା ଚଲବା କପଡ଼ା, କଟନ୍ ଟାଇପ୍ ଏଇଟା। ବାକି ଏଇଟା ନିକେ କାଚି କୁଚା ଦେଲେ ଖରାପ ହେଇଥିବ କାଏଁ ବୋଲଛେ। ଏଟା କଟନ୍ ଅଛି, ଏଟା ମୋଟା ଟିକେ ଅଛି କପଡ଼ା। ଦେଖା ମତେ ବି ଟିକେ। ଏଟା ମୋର୍ ଫେଭରେଟ୍ କଲର୍ ବ୍ଲୁ। ବାକି ସିମ୍ପଲ୍ ଅଛି, ଏଟା ଟିକେ ଡେଲି ୟୁଜ୍ କରି ହେବା ନା, ସେଥିର୍ ଲାଗି ବୋଲିକରି ମଗେଇଛେଁ ଏଟା। ସବୁ ଶସ୍ତା, ଶସ୍ତା, ଶସ୍ତା ବାଲା, ଶସ୍ତା ବାଲା। ଏଟା ବି କପଡ଼ା ମୋଟା ଅଛି। ଆଉ ଏଇ କପଡ଼ା ଟିକେ ଭଲ୍ ନୁହଁ। ଏଟା ଭଲ୍ ନୁହଁ, ଏଟା ଫିରେଇ ଦେମି। ନି ଖୋଲ, ଥାଉ। କଲର୍ ଆଖି ଭଲ୍ ନି ଲାଗ୍ବା, ହେଥିର୍ ଲାଗି ଫିରେଇ ଦେମି ଏଟା। ଇଟା ଫେର୍ ରୁଟି କଲି। ରୁଟି କରି ସାରିଲା ପରେ ଇଟା ଆଲୁ ଦମର ନିକେ ତରକାରୀ ଯେନ୍ ଥିଲା ରଖିଥିଲି, ଆଉ ହେଟା ସବୁ ବାକି ତୁନ୍ ଶାଗ୍। ଆଉ ଇଶା ଫେର୍ ତାର୍ କାଣା ବନଉଛେ ହେଟା, ଆଲୁ ଛାନୁଛେ ବୋଧେ, ଆଉ ଦାଏଲ୍ ଭାତ୍ ହେଟା ଖାଏବା। ବେଲେ ଇଟା ଏକା ସମକର୍ ନୌଟଙ୍କି ସବୁ ଅଲଗା ଅଲଗା। ତାପରେ ରାତିରର୍ ଖାନା ଇଟା, ରାତିରେ ଆଜି ଝୁଟି ବେଲେ ଆମେ ଦେଖୁନ୍, ପହେଲା ପାଲି ଆମେ ଝୁଟି ନି ଦଉଁ, ଖାଲି ମହାପୁରୁ ଜାଗାରେ ଦିଆ ହେସି, ଆଉ ବାହାରେ ନିକେ ମୁର୍ଜ ଦେସୁଁ। ବେଲେ ଇଟା ନିକେ ବନ୍ଧାକୁବି ତରକାରୀ କରାହଉଛେ, ଆଉ ନିକେ ଇଟା ରୁଟି, ଆଉ ତାପରେ ଆୟୁଷର୍ ଲାଗି ପନିର୍ କରାହେବା। ଆଉ ନିକେ ଇଶା କାଣା ମଗେଇ କରି ଖାଇଥିଲା, ସେ ତାର୍ ବଡ଼ବାପାକେ କହିଥିଲା ରୋଲ୍ କି କାଣା ଖାଇଥିଲା ଭେଜ୍ ବାଲା। ଆଉ ଇଟା ମା ଦେଖୁନ୍, ଇଟା ମହାପୁରୁ ଘରେ ଇଟା ଝୁଟି ଝୁଟା ଦେଇ ସାଇଲେନ ସନ୍ଧ୍ୟା ଦେଲା ଟାଇମ୍ରେ। ଆଉ ମହାପୁରୁ ଘରେ ଖାଲି ଦେସୁଁ, ଆଉ ବାକି ଆଉ କେହନି ଆଡ଼େ ଆଜି ଝୁଟି ଦିଆ ନି ହୁଏ। ଆର ପାଲି, ସେକେଣ୍ଡ ପାଲିରେ ଏତକ ସବୁଆଡ଼େ ଝୁଟି ଦିଆ ହେବା ଏଇଟା। ଆଉ ଏଇଟା ବାହାରେ ଏଇଟା ଝୁଟି ବେଲା ମୁର୍ଜ ଦେବାର୍ ଲାଗି ହେଟା ତଲ୍ ଉପର୍ ହେଇଥିଲେ ସମସ୍ତେ ହେଟା। ଆଉ ଏଇଟା ହେଲାନ, ବନ୍ଧାକୁବି ହେଇଗଲାନ। ଆଉ ନିକେ ଏଇଟା ମଟର୍ ଚନା ନି ଦେଇନ, ଗାଜର୍ ଆର୍ ବନ୍ଧାକୁବି ଆର୍ ବାଇଗନ୍, ପାତଲଘଣ୍ଟା। ଆଉ ଏଇଟା ପନିର୍ ଦେଖୁନ୍, ପନିର୍ ବି ରଖା ହେଇଛେ, ଆୟୁଷ ପନିର୍ ଖାଇବେ। କୋଉ ମଶା ରେ ମଶା। କଲା କଲା କାଢ଼, ହଲି ଯିବା। ଆଙ୍ଗୁଠି ମାନେ ନେଲା ଧୀରେ ଇଆଡ଼େଟା। ଇଟା ହେଲା ବନେଇ ଦେଇଛି ତ। ଏ କାଟ, ପୁଛି ଦିଅ। ହେବା ଯେ। ମାଗୋ, ମୋର୍ କେତେ ମଶା ବନିଗଲା। ଏଟା ସବୁ ଛାଡ଼ିଦେମି ସବୁ। ଧର୍ କର୍, ସାଇଡ୍ ସାଇଡ୍ ଆଉ ଦୁଇଟା ଦେ ଦେ। ମୁଇଁ ନି କରେ ବୋ, ତମେ। ଓ, ତତେ ତ କାହେ ସେ ନି ଦେଲା ଭଳିଆ ଗରିବ ଦୁଖୀ ବୋଲେ ଦେଖି। ସରିଗଲା ନା ଦିଦି? ହଁ, ସରିଗଲା ନା, ସରିଯାଉ। ଆଚ୍ଛା, ପରୀକ୍ଷା ଚିନ୍ତା କର ପହେଲା। ଜିମ୍, ଜିମ୍, ଜିମ୍। ପରୀକ୍ଷା ତ କୋର୍ ସବଜେକ୍ଟ ତ ସରିଗଲା। ଇହାଦେ ତ ନନ୍ କୋର୍ ସବଜେକ୍ଟ ମାନେ ଅଛେ। ଆବ୍ ବୋଲ। ଦୁଇଟା ସବଜେକ୍ଟ। ନି ହେଲା କି ନି ମା? କୋର୍ ପେପର ଥିସି। ବେଲେ ଇଥି ନି ଏକା ହେବାର୍ ସେ। ମୋରଟା ବେଶୀ ଭଲ୍ ହେଇଛେ। ଆ ବା, ମଶା ଯାଉଛେ। ମୋର୍ ମା ବି ତ ବଇଛନ୍, ମୋର୍ ମା କେ କେନ୍ତା ନି? ହଁ ଗୋ, ଧୁଇଛେ ଗୋ, ମୁଇଁ ଛେନ୍ କା? ତୁଇ ଖଟ କପଡ଼ା ଲତା ଧୁଉଛୁ ବାଲି, ସାନମା ଧୁଉଛୁ। ସବୁ ଏତ୍କି ଲାଇ ବାଟି ମୋରଟା ଦୁଖା ବାହାରି ଯାଇଛେ, ଜାନିଛ ତ? ହଁ। କାଣା ଗୋ ଏଇଟା? ତାପରେ ଇହାଦେ ଖାନା ପିନା ଟାଇମ୍, ଆଉ ଏଟା ଦେଖୁନ୍ ବନ୍ଧାକୋବି ତରକାରୀ ଆଉ ପନିର୍ ଆଉ ନିକେ ରୁଟି। ବେଲେ ଇଟା ଇନକେ ଆନିକରି ସବୁ ଧୁଆ ଧୁଇ, ରନ୍ଧା ଘର୍ ସବୁ ସଫା ସୁତର୍ କରିଦଉଥିଲୁ। ଆଉ ନିକେ ଆଜି ମତେ ପୁରା ଭୁଜା ଖାଇବାର୍ ଲାଗି ମନ୍ ଲାଗୁଛେ, ବନ୍ଧାକୋବି ସାଙ୍ଗେ ଭୁଜା ବହୁତ ବଢ଼ିଆ ଲାଗ୍ସି। ବେଲେ ନିକେ ଏଇଟା ମୁଇଁ ଭୁଜା ଦୁଇଟା ଆନମି ଇହାଦେ। ଛାନି ଦେଲେ ଫେର୍ ନେଇକରି ଯିବା ବଲ। मैं भी खाऊंगी। ମୋର୍ ଦେଖା ସୁଖା ଇଶା ଆନଲା, ତାପରେ ନାନୀ ବି ଆନଲେ। ଆଉ ଆଜି ତିନ୍ହି ଲୋକ ଏଇଟା ଇଶା, ମୁଇଁ, ନାନୀ ତିନ୍ହି ଲୋକ ବନ୍ଧାକୁବି ତରକାରୀ ଆଉ ଭୁଜା ଖାଉଛୁଁ। ଆଉ ଏତେ ଟେଷ୍ଟି ଲାଗଲା ଯେ ନି କହୁନ, ପୁରାପୁରି କେତେ ଦିନୁ ପୁରା ଭୁଜା ତରକାରୀ ଏଇଟା ଖୁଆ ଯାଇଛେ। ଭୁଜାର ନିକେ ତାର୍ କିଛି ବି ଆର୍ ଅଲ୍ଟରନେଟ୍ କିଛି ନିନ, ପୁରା ଭୁଜା ଭୁଜା ଏ। ଯେତେବେଲେ ଯେତେ ଖାଇଲେ ବି ନିକେ ବୋର୍ ନି ଲାଗେ। ଭାତ୍ ଯେନ୍ତା ଆମେ ଡେଲି ଖାଇକରି ବି ଆମକୁ ବୋର୍ ନି ଲାଗେ, ଭୁଜା ଗୁଟେ ବି ହେନ୍ତା ଜିନିଷ୍ ପୁରାପୁରି ବେଷ୍ଟ। ସିଙ୍ଗଡ଼ା ଭୁଜା ହଉ, ଚଟନି ଭୁଜା ହଉ କି ତରକାରୀ ଭୁଜା ହଉ। ଆଉ ଇଟା ଦେଖୁନ୍, ଇଟା ମୁଇଁ ଇନ ତଲର୍ ତ ରଙ୍ଗୋଲି କାଟଲୁନ, ହେଟା ସବୁ କାମ୍ ଧାମ୍ ସରଲା, ଉପରକେ ଆସଲି। ଉପରେ ଫେର୍ ଇଟା ରଙ୍ଗୋଲି ଗୁଟେ ଏନେ କାଟୁଛେଁ, ଆଉ ଇଟା କାଟି ସାରିଲିନ। ଇଟା ସାଧାଟା ଗୁଟେ କରିଛେନ, ଆଉ ମତେ ତ ହେନ୍ତେ ହିଁ ଆସେନି, ସିମ୍ପଲଟା ଗୁଟେ। ଆଉ କାମ୍ ଧାମ୍ ସବୁ ରନ୍ଧା ଘର୍ ସବୁ ସଫା ସୁତର୍ କରି ସାରିଲିନ, ଘର୍ ଦୁଆର୍ ବି ସବୁ ସଫା ସୁତର୍ ହେଇଗଲାନ। ତାପରେ ଇହାଦେ ଯିମା ଶୁଇ, ଜଲ୍ଦି ଫେର୍ ଉଠବାର୍ ଅଛେ। ଆଉ ଏଇଟା ଝୁଟି ଦେଖୁନ୍, ଗୁଟେ ସାନ୍, ଗୁଟେ ବଡ଼୍, ଗୁଟେ ଏଇଟା ସବୁଥିରୁ ବଡ଼୍। ତାପରେ ଏଇଟା ଛୋଟରୁ ବଡ଼୍ ହେଇଯାଇଛେ ଏଇଟା, ଏଇଟା ବି ଗୁଟେ ଡିଜାଇନ୍ ହେଇଯାଇଛେ। ତ ଏତ୍କି ଏକା ମତେ ବେଶୀ ନି ଆସେ, ବେଲେ ମୁଇଁ ଟ୍ରାଏ କରିଛେଁ, ଜଷ୍ଟ ହେନ୍ତା ଲାଗୁଛେ ଯେ କହେବେ। ଆଉ ଇହାଦେ ଏଇଟା ନିକେ 12 ବାଜଲାନ, 12 ବାଜଲାନ, ଆଉ ଇହାଦେ ଆମର୍ ଝୁଟି କଟା ଚାଲିଛେ ତାଲି। ଜଲ୍ଦି ସକାଲୁ ଉଠବାର୍ ଅଛେ। ଉଠାବ ମତେ। କାଲି ଇଶାର ଏକ୍ଜାମ୍, କାଲିଠାନୁ ଷ୍ଟାର୍ଟ ପ୍ରି ବୋର୍ଡ। ହେ ଭଗବାନ, କେନ୍ତା ଯିବ? ପଢ଼ଲେ କାଇଁ ଭଗବାନ। Very good, very good. कुछ नहीं, ये भी हो जाएगा। ଏ ତ ବାହାରବାର ନି ଅଧା।